ହେ ଗାଇସ୍ ଆଉ ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛ ସଭେ? ମସ୍ତ ଥିବ, ମୁଇଁ ବି ମସ୍ତ ଅଛେ। ଆଜି ହେଉଛି ସେପ୍ଟେମ୍ବର 1 ତାରିଖ, ଆଜି ହେଲା ଆମର୍ ନୂଆଖାଇ। ଆମେ ଆଜି ଆସିଛେ, ମକେ ମୋର୍ ମା ବାପା କହେଲେ କି ଆଜି ବୁଲ୍ ଚରେଇ ଯା କହେଲେ ଯେ ବୁଲ୍ ଆଜି ଚରେଇ ଆସିଛେ। ଆଉ ଦେଖୁଛେ ଦେଖ, ଆମର୍ ଖେତ୍ ଇଟା ସାମନେ ଦେଖ ଆସିଛେ। ଆଉ ଦେଖ କେନ୍ତା ମସ୍ତ ଅଛି, ତମକୁ ବ୍ୟାକ୍ କ୍ୟାମେରାରେ ସବୁ କିଛି ଦେଖେଇ ଦଉଛେ। ଗାଇସ୍, ବ୍ୟାକ୍ କ୍ୟାମେରାରେ ଦେଖ କେନ୍ତା ଅଛି ଜଙ୍ଗଲ ଆମର୍ ଖେତ୍ରେ। ଦେଖ ଇଟା କେନ୍ତା ଜଙ୍ଗଲ ଲାଗିଛେ ଖେତ୍ରେ, ବୁଲ୍ ଚରେଇ ଆସିଛେ ଯେ ଦେଖ। ଆଜି ମୁଇଁ ତ ରାୟପୁର ନେ ଥିସି ଯେ ଆସିଛେ ଆଜି, କାଲି ଆସ୍ଲି ଘର୍। ଆଉ ଆଜି ସକାଲ ସକାଲ ଆସିଛେ ବୁଲ୍ ଚରେଇ। ଆଉ ଆମର୍ ଖେତ୍କେ ଦେଖ ତମେ, ଆଉ କେନ୍ତା ଅଛି ଯେ, ଆଉ କହେବ କମେଣ୍ଟରେ। ଦେଖ। ସେଠି ଦେଖୁଛେ ଆମର୍ ବୁଲ୍ ଚରୁଛେ, ସେଇଟା ଆମର୍ ବୁଲ୍। ଛଅ ପଟ ଅଛେ ବୁଲ୍, ଗୋଟେ ଦେଖୁଛେ ଖାଲି। ଆଉ ଦେଖ ଆମର୍ ଖେତ୍ କେନ୍ତା ଅଛେ, ଜଙ୍ଗଲ। ଦେଖ ଧାନ୍ ମାନେ ବି କେତେ ମସ୍ତ ଅଛେ। ଆଉ ଖେତ୍ ଦେଖ, ଖେତ୍ର ନଜା କେତେ ସୁନ୍ଦର ଅଛେ, ଦେଖି ପାରୁଥିବ କେତେ ମସ୍ତ ଅଛେ। ଆଉ ପାହାଡ଼ ବି ଦେଖ ଦିଖୁଛେ ଏନ୍ତି ଦୂରରୁ। ଆଉ ଦେଖ କେତେ ମସ୍ତ ଅଛେ ଯେ। ଗାଇସ୍, ତମର୍ ଭାଇକେ ଟିକେ ସପୋର୍ଟ ଜରୁର କର ଟିକେ। ଆଜି ନୂଆଖାଇର୍ ବ୍ଲଗ୍ରେ ତମକେ ଦେଖାମି ମୁଇଁ।